ସୁନ୍ଦରଗଡ଼ିଆ ପିଲା ଆମେ, ଛାତି ଫାଡ଼ି କରି କହେସୁଁ। କହେବେ ମା ଆଜ୍ଞା ଶୁନ୍, ସୁନ୍ଦରଗଡ଼ିଆ ପିଲା ଆମେ, ଛାତି ଫାଡ଼ି କରି କହେସୁଁ। ଆଉ ତମର ଯେନ୍ତାଟାକେ ଆମେ ଗାଁଡ ମାରି କରି ଛାଡ଼ସୁଁ। ଏ ମା ଆଜ୍ଞା ସୁନ୍ଦରଗଡ଼ିଏ, ତୁମର ମୁହୁଁ ବହୁତ ଚଲଲା, ଆମେ ବହୁତ ଦେଖଲୁ। କେବେ ଆମର ଝାରସୁଗୁଡ଼ିଆ ପିଲାମାନଙ୍କର ସାମନାକେ ଆସିକି ଦେଖ, ଚିରି କରି ଶୁଖେଇ କି ଦେମୁ। ଶୁନ୍ ବେ ମା ଆଜ୍ଞା ଚଠା, ପରର ଖାଉଛୁଁ ଏଠା। ଶୁନ୍ ବେ ମା ଆଜ୍ଞା ଚଠା, ପରର ଖାଉଛୁଁ ଏଠା। ସୁନ୍ଦରଗଡ଼କେ ଘାଏ ଆଏବୁ, ଏନ୍ତା ଝାଡ଼ାନ ଝାଡ଼ମୁ ଯେ ଭାଗି କାଜେ ବି ନି ଦଉଁ ମଉକା। ମୋର୍ ଭାଇ, ତୁଇ ଠିକ୍ କହେଲୁ। ହଁ ମୋର୍ ଭାଇ, ତୁଇ ଠିକ୍ କହେଲୁ। ସୁନ୍ଦରଗଡ଼ିଆ ଫାଡ଼ି ହେସନ୍, ଝାରସୁଗୁଡ଼ା ପିଲା ପଚରା, ମାର୍ କାଣା, ଏନ୍ତା ଗାଡ଼ି। କାଲିର୍ ମହକଲା ବାସି ତୁନ୍, ଅରେ ଆବେ ମାଗିଆ ଶୁନ୍, କାଲିର୍ ମହକଲା ବାସି ତୁନ୍। ଆର୍ ସୁନ୍ଦରଗଡ଼ିଆ ସବୁ ତୋର୍ ଗାଁଡି ଲଗାମୁ ନୁନ୍। ତୋର୍ ମା ନୁ ବାହାରବା ଖୁନ୍। ସେନୁ ଡରେ ମରେ ଅରୁଣ ଭାଇକେ ଝାଡ଼ବୁ ଫୋନ୍। ସେନୁ ଅରୁଣ ଭାଇ କହେବେ, ଚଲ୍ ଭାଗ ମା ଆଜ୍ଞା, ତୋର୍ ମାଲର ଗାଁଡକେ ଶୁନ୍। ସୁନ୍ଦରଗଡ଼ର ପିଲାମାନେ କହୁଥିଲେ ତୁମର ବହୁତ ଗାଁଡ ମାରମୁ। କି ସୁନ୍ଦରଗଡ଼ର ପିଲାମାନେ କହୁଥିଲେ ତୁମର ବହୁତ ଗାଁଡ ମାରମୁ। ଆମେ ବି ଝାରସୁଗୁଡ଼ିଆ ପିଲା, ଆମେ ବି କହିଦେଲୁ, ବାଡ କାଟିକରି ଟିକା ମଖେଇ ଗେହିଲୁ। ମେସେଜ ଆଉ କଲ୍ ଥି ଖାଲି ଧମକଉଛ। ହଁ ମୋର୍ ଭାଇ, ତୁମେ ଖାଲି ମେସେଜ ଆଉ କଲ୍ ଥି ଖାଲି ଧମକଉଛ। କେବେ ସାମନାକେ ନି ଆଇବ ମୋର୍ ଭାଇ। ସୁନ୍ଦରଗଡ଼ର ଆଉ ଆମର୍ ତ ଟାଇମ୍ ଖରାପ ଅଛେ, ତୁମର୍ ପୁରା ଜିନ୍ଦଗି ଖରାପ କରିଦେମୁ। ମୋର୍ ଭାଇ, ମୋକେ ରୋଷ୍ଟ କରି କରି ବହୁତ ବଡ଼ ଗଲତି କଲୁ। ଇଟା ସେ ଝାରସୁଗୁଡ଼ିଆ ପିଲା, ଘର୍ ଢୁକିକରି ଝାଡ଼ମି ବହୁତ ମା ଆଜ୍ଞା। କଥା କଥା ଥି ମାରପିଟର କଥା ଲାଗସ ମୋର୍ ଭାଇ। ମାର୍ କାଁଡ଼େ ସୁନ୍ଦରଗଡ଼ିଆ ପିଲାକେ ପଚରାଅ, ଫାଡ଼ି କେ ଦେମୁ। କାଁ ବୋଇଲୁ, ଫାଡ଼ି କେ ଦେବୁ? କାଁ ବୋଇଲୁ, ଫାଡ଼ି କେ ଦେବୁ? ଝାରସୁଗୁଡ଼ିଆ ପିଲା ମୋର୍ ଭାଇ, ଚିରି କେ ଦେମୁ। ସୁନ୍ଦରଗଡ଼ିଆ ପିଲା ଆମେ, ନାଇନ ଡର କାହାକେ। ଆରେ ହଁ ମୋର୍ ଭାଇ, ସୁନ୍ଦରଗଡ଼ିଆ ପିଲା ଆମେ, ନାଇନ ଡର କାହାକେ। ଲଢ଼ବୁ ବେଲେ ଆଇବୁ ସୁନ୍ଦରଗଡ଼ର ମଝା ଛକ୍କେ। Si el ritmo te lleva a mover la cabeza, ya empezamos como es, como. ମୋର୍ ଭାଇ, ଝାରସୁଗୁଡ଼ିଆ ପିଲା ସାଙ୍ଗେ ଦୁଶମନୀ ନେଲେ ଚିରି ଗେହିଦେମୁ, ଫାଡ଼ି ଗେହିଦେମୁ ଥରେ। ତୁ ତା କହେଲେ ଗାଁଡ ମାରିଦେମୁ ଘରେ। ଶୁନ୍ ବେ କେଚଡ଼ା, ତୁଇ ଆଟୁ ଛାଟୁ ମାନକେ ଆନିକରି ତୁଇ ବାପ୍ ସାଙ୍ଗେ ଝଗଡ଼ା କରବାର୍ ଲାଗି ଆସିଛୁ। ହାତେ ଭୁଜାଲି ଧରି ନିଜକେ ହୁସିଆର ଆମକେ ଭାବୁଛୁ ବେଡ଼ା। କିନ୍ତୁ ତୁଇ ଗୁଟେ କଥା ଭୁଲି ଯାଉଛୁ, ଆମେ ବି ପୁରା ସୁନ୍ଦରଗଡ଼ିଆ ପିଲା। ମୁହେଁ ପଡ଼ବା ଫାଇଟ୍, ୟାଦ କରବୁ ଡେ ନାଇଟ୍। ଚଲ୍ ସାଇଡ୍ ଦେ ଇନୁ। ମୋର୍ ଭାଇ, ସୁନ୍ଦରଗଡ଼ିଆ, ସୁନ୍ଦରଗଡ଼ିଆ, ସୁନ୍ଦରଗଡ଼ିଆ। କାଏଁ ଯେ ଜଲୁଛ ବେ ଏତେ? ଉଖଡ଼େ ତ ନି ପାର କିଛି, ଫିର୍ ଭି ଦେଖେ ହଉଛ କେତେ? ମୋର୍ ଭାଇ, ସୁନ୍ଦରଗଡ଼ିଆ ପିଲା ହୋ, କାହାକେ ନି ଯାଇ ଡରସୁଁ। ହଁ ମୋର୍ ଭାଇ, ସୁନ୍ଦରଗଡ଼ିଆ ପିଲା ହୋ, କାହାକେ ନି ଯାଇ ଡରସୁଁ। ଆଉ କଥା ପଡ଼ଲା ସାଙ୍ଗ ସାଥି ହେଲେ, ଘର୍ ଢୁକିକରି ଝାଡ଼ସୁଁ। I got broads in Atlanta, twistin' dope, lean, and the Fanta. Credit card. ମୋର୍ ଭାଇ, ମୋକେ ରୋଷ୍ଟ କରି କରି ବହୁତ ବଡ଼ ଗଲତି କଲୁ। ଇଟା ସେ ଝାରସୁଗୁଡ଼ିଆ ପିଲା, ଘର୍ ଢୁକିକରି ଝାଡ଼ମି ବହୁତ ମା ଆଜ୍ଞା। ବେ ପପ୍ପୁ, ମୋର୍ ରିଲ୍ସ ବନେଇ କରି ବହୁତ ବଡ଼ ଭୁଲ କରଲୁ। ଆଉ ତୁଇ ଯେନ୍ ନି କହୁଛୁ କେଁ, ଭିଡିଓ ବନାବାର ଆଗାଡ଼ୁ ହାତ ଥରାବା। କଥା କଥା ଥି ଅଛେ ପରେ, ସୋନପୁରର ସୁଇଟି, ସୁନ୍ଦରଗଡ଼ର ସୁନ୍ଦରୀ, ଝାରସୁଗୁଡ଼ା ଝାଡ଼ସି। କେତେ କହୁଛୁ ତୁଇ ପପ୍ପୁ ଭାଇକେ କଥା? ଶୁନ୍ ବେ ପୁଇ ଚଟା, କେତେ କହୁଛୁ ପପ୍ପୁ ଭାଇକେ କଥା? ଭଲେ ମୋବାଇଲ ଥି କହେଲୁ, ଯଦି ସାମନା ଥି କହିଥିତୁ କିନି, ବାଣ କାଟିକିରି ହାତେ ଧରିଥିତୁ ସିଧା। ବୁଝଲୁ ତ? यहीं पटक के चोद देंगे। चल निकल मादरचोद। I got broads in Atlanta, twistin' dope, lean, and the Fanta. Credit cards and the scammers. ହଁ ମୋର୍ ଭାଇ, ଝାରସୁଗୁଡ଼ିଆ ଆଉଁ, ସବକର୍ କେୟାର କରସୁଁ। ଯେ ଦୁଶମନୀ କରଲା, ତାର୍ ହିଁ ପହେଲା ଗାଁଡ ମାରସୁଁ। Gigante. Sundargarh, Sundargarh ବହୁତ ହଉଛୁ। ହଁ ମୋର୍ ଭାଇ, ସୁନ୍ଦରଗଡ଼, ସୁନ୍ଦରଗଡ଼ ବହୁତ ହଉଛୁ। ଗାଁ ବାମଡ଼ାକେ ଆସିକରି ଦେଖ, ଗାଁଡ ନି ଫାଟିଯିବା ତ କହେବୁ। Moments later. ଆରେ ସୁନ୍ଦରଗଡ଼ିଆ ପିଲା ହୋ, ଛାତି ପିଟିକିରି କହେସୁଁ। ଆରେ ମାଗିହା ସୁନ୍ଦରଗଡ଼ିଆ ପିଲା ହୋ, ଛାତି ପିଟିକିରି କହେସୁଁ। ଆର୍ ତୁଇ ଯେନ୍ ବାମଡ଼ା ବାମଡ଼ା କହୁଛୁ ନା, ମାଗେ ଯେନ୍ ବେଲେ ଗୀତ ଲାଲ କରିକିରି ଗାହମୁ। ଦାରୁ କାଏଁଟେ ଝାରସୁଗୁଡ଼ିଆ ପିଲାକେ ପଚରା, ପିଲା ବେଲେ ତ ସବ୍ ସାଙ୍ଗେ ବସସୁଁ। କି ଦାରୁ କାଏଁଟେ ଝାରସୁଗୁଡ଼ିଆ ପିଲାକେ ପଚରା, ପିଲା ବେଲେ ତ ସବ୍ ସାଙ୍ଗେ ବସସୁଁ। ଆଉ ପିଇ ସାରଲା ବାଦ୍ କେନ୍ସି ମାଗିହାକେ ନି ଚିହ୍ନୁ।